ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସାଗରିକା ରଥ, ଆପଣ ଦେଖୁଛନ୍ ପରୀ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଖୁସିରେ ଥିବେ। ଆମେମାନେ ବି ବହୁତ ଭଲସେ ଖୁସିରେ ଅଛୁଁ। ଆଜିର୍ ଭିଡ଼ିଓ ଥି କାଣା ରାନ୍ଧମି, ଚାଲୁନ୍ ଦେଖାମି। ଭିଡ଼ିଓଟା ଯଦି ଭଲ୍ ଲାଗିଥାଏ, ପ୍ଲିଜ୍ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ, ଲାଇକ୍, ସେୟାର, ସବସ୍କ୍ରାଇବଟା କରିଦେବେ। ଦେଖୁନ୍, ମିର୍ଚା ତୁଲେଇଛେଁ ଏଟା ଚଟନି ବାଟବାର୍ ଲାଗି। ନଡ଼ିଆ ବି ତୁଲେଇଛେଁ। ଗାଁ ମାନକୁ ତ କାଠ ମାନେ ଥିସି, ତ ସେଥିର ଲାଗି କାଠ। ଦେଖୁନ୍, ଏଟା ଚକୁଲି ବସାଇଛେ। ଦେଖୁନ୍, ଏଟା ଖଡ଼ଖଡ଼ା ଚକେଲ ହେବା। ଖଡ଼ଖଡ଼ା ଚକେଲ ମୋର୍ ଛୁଆମାନଙ୍କୁ ବହୁତ ପସନ୍ଦ। ଦେଖୁନ୍, ପରୀ ଲୋରି କାଣା ଖାଉଛନ୍। ଖାଇକରି ଏଟା ପଢ଼ି ବସବେ। ଏଟା ମୋର୍ ଆଇ ଶାଶୁ ଆନ୍। ବାପା ଏଟା ବନ୍ଧକେ ଗାଧି ଯାଇଥିଲେ, ଯେତେ ମନା କଲେ ବି ନାଇଁ ମାନବା। ପୂଜା କରବାର୍ ଲାଗି ଏଟା ମୋର୍ ଶାଶୁ ପାଏନ୍ ନେଇକରି ଯାଉଛନ୍। କାଇଁ ଯାଇଥିଲ ରେ? ଖୁସି ରାନୀ। କେନ୍ କେ? କୁଲତିଆ ଘର୍ କେ? ରନ୍ଧା ଆରମ୍ଭ ହେଇଗଲା। ଏଟା ପଲଉ ଭାତର୍ ଲାଗି। ଦେଖୁନ୍, ଏଟା ମାଛ କଟା ବି ଚାଲିଛେ। ଲୋରି ଆଉ ଜେଜେମା ଦୁଇ ଜଣ ଆମେ ଖାଇବୁ। ଦେଖୁଛେ। ଦେଖୁନ୍, ଆସିଗଲା ମାଛ କାଟିକରି ଭଜା ଆରମ୍ଭ ହେଇଗଲା। ଟମାଟୋ ଖଟା, ଫୁଲକୋବି ଆଉ ଆଲୁକେ ଟିକେ ଚିପ୍ସ କରି ଦଉଛେଁ। ଏଟା ମସଲା ଭାଜୁଛେଁ, ମାଛ ରନ୍ଧା ହେବା। ମାଛ ରନ୍ଧା ସରଲା ଏଇଟା। ମୁଇଁ ଦେଖୁନ୍ ମଞ୍ଚୁରିଆନ୍ କରମି। ଏଠି ରେଡ୍ କଲର୍ ଦିଶୁଛେ। ଦେଖୁନ୍, ଏଥିରେ ମୁଇଁ କଲର୍ ନାଇଁ ଦେଇ। ଏଇଟା ଯେନ୍ ଆମର୍ ବିଟ୍ ଅଛେ, ସେ ବିଟ୍‌କେ ମୁଇଁ ପୁରି ଦେଇଛେଁ। ଦେଖୁନ୍, ସେଥିର୍ ଲାଗି କଲର୍‌ଟା ପଲେଇ ଆସୁଛେ। ପଲଉ ଭାତ ରେଡ଼ି ହେଇଗଲା, ଦେଖୁନ୍। ଦେଖୁନ୍, ଏଇଟା ମଞ୍ଚୁରିଆନ୍ ରେଡ଼ି। ପରୀ ଲୋରି ଖାଉଛନ୍। ଦେଖୁନ୍, କେନ୍ତା ଲାଗୁଛେ? ଟେଷ୍ଟି। ଆଚ୍ଛା, ହଉ। ଏନ୍ତା ଏନ୍ତା ଭିଡ଼ିଓ ମୁଇଁ ଆହୁରି ନେଇକିରି ଆସ୍ମି। Please like, share, comment, subscribe କରବାର୍ ଲାଗି ଭୁଲବେ ନାଇଁ। ରହୁଛି, ଧନ୍ୟବାଦ।